ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜି ଆମେ ବେଲପଡ଼ାରେ ଅବରୋଧ କରୁଛୁଁ। ଦେଖୁଥିବେ ବି ହଜାର ହଜାର ଗାଡ଼ି ଏଠି ସକାଲୁ ଭିଡ଼ ଧରଲାନ। କି ବିଜୁ ଭାଇ, ଟିକେ କିଛି କାଣା କହେବେ? ଜୟ କୋଶଲ। ଆଜି ଆମେ ମହାବନ୍ଦକେ ଆମେ ପାଳନ କରାଯାଉଛେ ବଢ଼ିଆ ହିସାବେ ଆମେ ବେଲପଡ଼ା ଏରିଆ ଥି। ଆଉ ସମସ୍ତଙ୍କୁ ଅନୁରୋଧ କରାଯାଉଛେ କି ତାର ମାନେ ସମସ୍ତେ ଟିକେ ଆମକୁ ସହଯୋଗ କରୁନ୍, ଆମକୁ ଇଏ ମହାବନ୍ଦକେ ତାର ମାନେ ଖବର ଇଏ ଆମର୍ ଓଡ଼ିଶା ସରକାର ତକ୍ ପହଞ୍ଚାବାର ଅଛେ। ଜୟ କୋଶଲ, ଜୟ ମା ସମଲେଇ। ଏ ଦେଖୁଥିବେ, ବହୁତ ଭିଡ଼ ବି ଲାଗଲାନ। ସକାଲୁ ଆମେ ବେଲପଡ଼ା ତାରିଣୀ ମନ୍ଦିର ଛକେ ରାସ୍ତା ଅବରୋଧ କରିଦେନ କୋଶଲ ମୁକ୍ତି ମୋର୍ଚ୍ଚା ତରଫରୁ ଆର୍ କୋଶଲ ସେନା ତରଫରୁ। ଭାଇମାନକୁ ଧନ୍ୟବାଦ, ଯେତ୍କି ଭାଇମାନେ ବି ଏଇଛନ୍ ବହୁତ ସହଯୋଗ କରୁଛନ୍ ଆମକୁ। ପୁରା ପଶ୍ଚିମ ଓଡ଼ିଶା ଚକା ଅକା ସବୁ ପଶ୍ଚିମ ଓଡ଼ିଶା ସବୁ ବନ୍ଦ କରିଦେଇଛୁଁ। ଆର୍ ସବେ ବି ଏତେ ସବକର୍ ମନୁ ବି ହଉଛନ୍। ଗଭର୍ନମେଣ୍ଟ ବସ୍କେ ବି ଛେକି ଦେଇଛୁଁ। ଆପଣମାନେ ବି ଘରୁ ବାହାରୁନ୍, ସମର୍ଥନ ଦଉନ୍ ବୋଲି ଆଶା ଅଛେ। ମା ମାଟିର୍ ଲାଗି, 2 କୋଟି ଜନତାର୍ ଲାଗି ଅଛେ। ଏଟା କାହାରି ଘରର୍ ଲାଗି ନି, ସେଟା ପୁରା ଟୋଟାଲ ପଶ୍ଚିମ ଓଡ଼ିଶା 2 କୋଟି ଜନତାର୍ ଲାଗି ଅଛେ। ଚାଲ, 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 ଚାଲ। ଆନି ହବ ନା, ବାଇକ୍ ବାଲେ। ସବ୍ ବନ୍ଦ। ପାରେ ନା। ଆନି ନା, ଇଆଡ଼େ କେ ଚାଲ। ଚାଲ। ପୁରା ବଲଦେ ଛକ ବହୁତ। ବଲଦେ ଛକ ନିଏ ତୁମେ ବାଇକ୍ ବାଲେ। ଏ ଗାଡ଼ି ମାନକୁ ଛେକା ହଉଛେ, ଗାଡ଼ି ସିଆଡ଼େ। ଏ ଗୁଟେ ଗାଡ଼ିକେ ଯାଇ ଦିଅ ଆର୍ ବଢ଼ିଆ ନା ଛେକି ଦିଅ। ଏ ଗାଡ଼ିକେ ଟିକେ ପଛେ କର ଆର୍ ପୁରା କ୍ଲୋଜ କରିବ। କ୍ଲୋଜ କରିଦିଅ, ପରେ। ଟିକେ ନେଇ ଯିବା ଦେଖ। ବଜାର ସବୁ ବନ୍ଦ, ଆମର ତଲା ବନ୍ଦ କରିଦେନୁ ପରେ। ହଁ, କେନ୍ କାମ କରୁଛୁ? ଗଭର୍ନମେଣ୍ଟ ନେଇ ଯିବାର, ନେଇ ଯିବା, ବଜାର ବନ୍ଦ ଅଛି। ପୁରା ବଜାର ବନ୍ଦ, ସବୁ ଇଲାକା ବନ୍ଦ, ସବୁ ସରପଞ୍ଚ କହିଦେଇଛୁ। ବଜାର ବନ୍ଦ ଅଛି ବୋଲେ, ଗଲେ ହେଲେ କାଁ? ହଁ। ହଉଛନ୍, ସବୁ ହଉଛନ୍। ଦାଦା, ଏଇଟେ ମହାବନ୍ଦ ଅଛେ, କେନ୍ତା ଲୋକର ସମର୍ଥନ ଅଛେ? ବହୁତ, ବହୁତ, ବହୁତ ଏଇଟା ଅଛେ, ସବୁ ଗାଡ଼ି ମଟର ସବୁ ଜାମ୍ ଅଛେ। ଆମେ ସବୁ ସହଯୋଗ କରମା କଥା, ବାବା। ଏ ଦେଖୁଥିବେ ବି ହଜାର ହଜାର ଗାଡ଼ି ଅଛେ। ଆଉ ସକାଲୁ ଟିକେ ଭିଡ଼ ହେଲା, ଯେତିକି ହାଇୱେ ରାସ୍ତା ଆମେ ବନ୍ଦ କରିଦେନୁ, ବେଲପଡ଼ାର ରାଜ୍ୟପଥ ବନ୍ଦ ହେଲାନ। ସେଥି ଆପଣମାନେ ବି ସମର୍ଥନ ଦଉନ୍ ଆଉ ନିଜର ମା ମାଟି ଲାଗି ଲାଗୁନ୍। ଏଟା କୋଶଲ ମହାବନ୍ଦ କାହାର ଘରର କଥା ନୁହେଁ ସେ, ଏଟା ହଉଛେ 2 କୋଟି ଜନତାର କଥା। କୋଶଲ ମୁକ୍ତି ମୋର୍ଚ୍ଚାରୁ ଆଉ କୋଶଲ ସେନା ତରଫରୁ ଇଟେ ଯେନ୍ ଡାକରାଟା ଦିଆହେଇଛେ, ସଭେ ସମର୍ଥନ କରୁଛନ୍। ଏବେ ସବୁକେ ଆମେ ଚକ ଅଖ ସବୁ ବନ୍ଦ କରିଦେଇଛୁଁ। ଏ ଦେଖୁନ୍, ଗାଡ଼ି ମାନକୁ ବି ଆମେ ଏଟେ ଅଟକେ ଖସାରି ଦଉଛୁଁ। ବହୁତ ଶାନ୍ତି ଶୃଙ୍ଖଳା ହିସାବେ ଆମେ ନିୟମ ପାଳନ କରିକି ସବୁବେଳେ କରୁଛୁଁ। ଏ ଯେ ବି ଆଉଛନ୍, ଏ ଆମର ବେଲପଡ଼ାର ଦୃଶ୍ୟ। ଜୟ ଜୟ କୋଶଲ, ଜୟ କୋଶଲ। କେହି କ୍ଲୋଜ କର ରେ। କ୍ଲୋଜ କର ରେ। ଦେ ତମର ଗାଡ଼ି, ଦେ ଗାଡ଼ି ରଖ। ମୋର୍ ଆଶା ଆଉ ବିଶ୍ୱାସ ସଭେ ବନ୍ଦ କରବେ ବୋଲେ ଏଇଟା ଏନୁ ଖେଦି ଦେଇଛୁଁ। ଦେଖୁଛନ୍, ଏଟା ଗାଡ଼ି ମାନେ ବି ଜାମ୍ ହେଲାନ, ଯେନ୍ଟା କି ତାରିଣୀ ମନ୍ଦିର ଛକରେ ଆମେ ଅଛୁଁ ବର୍ତ୍ତମାନ। ସବୁ ଆଶା ବିଶ୍ୱାସ ଅଛେ, ଯେନ୍ ଡାକରାଟା ପଶ୍ଚିମ ଓଡ଼ିଶା 2 କୋଟି ଜନତାର ଇଟା ହକ୍ ଅଛେ, 2 କୋଟି ଜନତାର ଆହ୍ୱାନ ଅଛେ, ଯେ କି ଆମକୁ ସବୁବେଳେ ଗଭର୍ନମେଣ୍ଟ ସରକାର ଅବହେଳିତ ଉପରେ ଅବହେଳିତ କରୁଛେ, ଶିକ୍ଷା କ୍ଷେତ୍ର ହଉନ୍ କି ମେଡିକାଲ ଉପରେ ବି, ଯେନ୍ ବି କ୍ଷେତ୍ରରେ ଆମକୁ କଟକିଆ ସରକାର ସବୁବେଳେ ଅବହେଳିତ କରୁଛେ। ସେଥିର୍ଲାଗି ଆମେ ସବୁ ଯେନ୍ତା ବେଲପଡ଼ା ସମର୍ଥନ ଦଉଛନ୍, ବେଲପଡ଼ାର ବାସୀ, ଆମର 2 କୋଟି ପଶ୍ଚିମ ଓଡ଼ିଶାରେ 2 କୋଟି ଜନତା ସଭେ ସହମତ ଦଉଛନ୍। ଆର୍ ଆପଣମାନେ ବି ଘରୁ ବାହାର କରି କରି ଆପଣମାନେ ବି କରୁନ୍, ମୋର୍ ଆଶା ଆଉ ବିଶ୍ୱାସ ଅଛେ। ପୁରା ରୋକ୍ ଠୋକ୍ ହେଇଗଲାନ ବେଲପଡ଼ା। 6 ବଜେନୁ ଆମର୍ କ୍ୟାମ୍ପର ଭାଇମାନେ ଆସିକରି, ଦାଦାମାନେ ଆସିକରି ସବୁବେଲେ ବନ୍ଦ କରବାର୍ ଲାଗି ଚାହୁଁଥିଲେ, ଆଉ ବନ୍ଦ ବି ସଫଳ ହେଇଗଲାନ। ମୁଇଁ ହେତ୍କି କହେମି। ଆଉ ଆପଣ ଯେନ୍ ଗାଁରେ ଥିଲେ ବି, ଯେନ୍ ପଞ୍ଚାୟତରେ ଥିଲେ ବି, ଆପଣମାନେ ବନ୍ଦ କରୁନ୍। ମୋର୍ ଏତ୍କି ନିବେଦନ କରୁଛେଁ ମୁଇଁ, ଯେନ୍ ବି ପଞ୍ଚାୟତ କି ଯେନ୍ ବି ଗାଁରେ ଥିଲେ ବି, ଆପଣମାନେ ଦୁଇ ଲୋକ୍ କି ତିନି ଲୋକ୍ ବାହାର କରି କରି ଆପଣ ସଫଲ କରୁନ୍। କୋଶଲ ମୁକ୍ତି ମୋର୍ଚ୍ଚା ତରଫରୁ ଯେନ୍ ଡାକରା ଦିଆଯାଏ, କେଏଏମ୍ ତରଫରୁ ଯେନ୍ ଡାକରା ଦେଇଛେ, ଆଉ କୋଶଲ ସେନା ତରଫରୁ ଡାକରା ଦେଇଛେ, ଯେତ୍କି ବି ଆମର ଭିନ୍ ଭିନ୍ ସଂଗଠନ ଅଛନ୍, ଯେତ୍କି କୋଶଲ ବାତିନ୍ ଅଛନ୍, ସବେ ଏତ୍କି ସମର୍ଥନ ଦଉନ୍, ସବକର୍ ଏତେ ହକ୍ ଅଛେ। ଏଟା ଦେଖୁଛନ୍ ଯେ କି ସିଧା ପ୍ରସାରଣ ଚାଲିଛେ ଫେସବୁକ୍ ଲାଇଭ୍ ମାଧ୍ୟମରେ। ଆମର ଏନେ ଯେନ୍ଟା ବେଲପଡ଼ା ବଜାର ଥିଲା, ସେ ବେଲପଡ଼ା ବଜାରକେ ବି ବନ୍ଦ କରାହେଲାନ। ଯେ କି ଆମେ ଗଭର୍ନମେଣ୍ଟ ବସ୍କେ ବି ସକାଲୁ ଅବରୋଧ କରି କରି ବନ୍ଦ କରିଦେନ। ଯେନ୍ଟା କି ଭୁବନେଶ୍ୱର ରୁଟ୍ ଚାରିଟା ବସ୍ ଚାଲସି, ସେ ଚାରିଟା ବସ୍ ବି ବନ୍ଦ କରିଦେନ। ଯେ କି ଆଗେ ବି ଦେଖି ପାରୁଥିବେ, ଗଭର୍ନମେଣ୍ଟ ବସ୍ ଅଛେ। ଦେଖୁଥିବେ, ପୁରା ଲୋକ୍ ମାନେ ବି ସିଆଡ଼ୁ ବସ୍ରୁ ଉତରି କରି ସିଧା ଚାଲତେ ଲାଗୁଛନ୍। ଜୟ ଜୟ କୋଶଲ, ଜୟ ଜୟ କୋଶଲ। ଦେଖୁନ୍ ରେ, ଭିଡ଼ ଧରି ବସଲାନ, ଯେ କି ସକାଲୁ ଆମର ଭାଇମାନେ କେଏଏମ୍ ଆଉ କୋଶଲ ସେନାର ଭାଇମାନେ ବେଲପଡ଼ାକେ ଆସିକରି ଫୁଲ୍ ସମର୍ଥନ ଦେଇକରି, ଆର୍ ବାକି ବି ଯେତ୍କି ବି ରାଜନୈତିକ ପାର୍ଟି ଅଛେ, ସବେ ଆସିକରି ବି ସମର୍ଥନ ଦଉଛନ୍। ଆପଣମାନେ ବି ଆପଣଙ୍କର ଗାଁ ମନ୍ଥି ବି ଇ ଅଭିଯାନ କରୁନ୍, ଯେନ୍ଟା କି କୋଶଲ ମୁକ୍ତି ମୋର୍ଚ୍ଚା ତରଫରୁ ଆଉ କେଏଏମ୍ ତରଫରୁ ଯେନ୍ ଡାକରା ଦେଇଛେ, କୋଶଲ ମହାବନ୍ଦକେ ସଫଲ କରବେ ବୋଲେ ସବେ ଚାହୁଁନ୍ ଯେ ଭଲ୍ ହେବା। ଦେଖୁନ୍, ଏତେ ବି ବସ୍ ଯେତେବେଲେ ଅଟକା ହେଲାନ, ସାଙ୍ଗେ ସାଙ୍ଗେ ଲୋକମାନେ ଚାଲି ଚାଲି ପଲଉଛନ୍। ପୁରା ଚକ ଅଖ ସବୁ ବନ୍ଦ କରିଦେଇଛୁଁ। ସବକୁ ତ ଜୁହାର। ମୁଇଁ ତ ବସ୍ ନି କରବାର୍, ମା ମାଟିର୍ ଲାଗି ମୁଇଁ ଲାଗୁଛେଁ, ଆପଣମାନେ ବି ଲାଗୁନ୍। ଯେ କି ଇଟା ଆମର୍ ଘରର୍ କଥା ନୁହେଁ କି କାହାରି ବ୍ୟକ୍ତିଗତ କଥା ନୁହେଁ, ସେଇଟା ପଶ୍ଚିମ ଓଡ଼ିଶାର 2 କୋଟି ଜନତାଟା। ସବେ ଆପଣ ସମର୍ଥନ ଦେବେ ବୋଲି ମୁଇଁ କହୁଛେଁ, ଆପଣଙ୍କୁ ନିବେଦନ କରୁଛେଁ, ଜୁହାର କରୁଛେଁ। ଜୟ ମା କୋଶଲ, ଜୟ କୋଶଲ, ଜୟ ମା ସମଲେଇ। ଆପଣମାନେ ବି ଆପଣ ଘରରୁ ବାହାରୁନ୍, ଆଉ ଯେ ଯେନ୍ ଇଲାକାରେ ପଞ୍ଚାୟତରେ ଅଛନ୍, ଯେ ଯେନ୍ ବ୍ଲକରେ ଅଛନ୍, ଆପଣମାନେ ବାହାରୁନ୍, ମୋର୍ ବିଶ୍ୱାସ ଅଛେ। ଆଉ କାଣା କହେମି ଆଗକେ, ଆଉ ଆପଣମାନେ ତ ବୁଝି ଯାଇଥିବେ ନ। ଯେନ୍ ଡାକରା ଦେଇଛେ, ସବକୁ ମୁଇଁ ସଫଲ ହେବା ବୋଲି ଗୁହାରି କରୁଛେଁ। ଆପଣମାନେ ଯେନ୍ ଥିଲେ ବି ବାହାରୁନ୍, ନିଜର ପଞ୍ଚାୟତରେ, ନିଜର ବ୍ଲକରେ, ଡିଷ୍ଟ୍ରିକ୍ଟରେ। ଏଟା ମା ମାଟିର ଲଢ଼େଇ ଆଏ, କାହାରିର ଘରର ଲଢ଼େଇ ନାଇଁ ସେ, ଏଟା କେନ୍ ପାର୍ଟିର ନୁହେଁ ସେ, ଏଟା କୋଶଲ ମା ମାଟିର ଲାଗି। ସବୁ ବନ୍ଦ କରି ଦିଆଯାଉ। ଭାଇ, ଆଜି ରାସ୍ତା ବନ୍ଦ ଅଛେ, ଆର୍ କାଏଁ କରି ତମେ ଗାଡ଼ି ଢୁକଉଛ କହ ତ? ହେଁ? ତମକୁ କିଏ ପରମିଶନ ଦେଲା? କିଏ ପରମିଶନ ଦେଲା? ହେଁ? ହେଁ? ରାସ୍ତା ତ ବନ୍ଦ ଅଛେ ବୋଲି କହୁଥିଲି ଯେ। କାଏଁ କରି ତମେ ଆଇଛ? ହେଁ? କାଏଁ କରି ତମେ ଆଇଛ? ତମେ ତ ଆମେ ତ 6 ବଜେ ଦେଖ, ଗଭର୍ନମେଣ୍ଟ ଟାଇମ୍ ଦେଇଥିଲୁ, 6ରୁ 6 ବନ୍ଦ ହେବା। ଆପଣମାନେ ନି ଭାବବେ ବୋଲେ ଏନ୍ତା ଦେଖୁନ୍, ସବୁ ସଂଗଠନ ଆମକୁ ସବୁ ଯେନ୍ତା ଅଟୋ ସଂଘ, ବସ୍, ଦେଖୁନ୍, ନିଜେ ଭାବୁନ୍। ଏତେ ଜିନିଷ ମାନେ ଏ 6 ବଜେ ତମେ ଜାନିଛ ତ, ଆମର ସଂଘ ବାଲକେ, ଡ୍ରାଇଭର ଷ୍ଟାଣ୍ଡ ବାଲକେ ବି ତ ଦିଆ ହେଇଛେ। ଡ୍ରାଇଭର ଷ୍ଟାଣ୍ଡ ବାଲକେ ବି ତ ଦିଆ ହେଇଛେ। ଆପଣ ପଛକେ ପଲଉନ୍ ସିଧା ହିସାବେ। ଦେଖୁନ୍, ଆମର ପିଲା ହେଲେ କାଣା ଅସୁବିଧା ହେଲେ ପଛେ ଆମକୁ ନି କହେବେ ଫେର୍। ସିଧା କଥା, ଯେନ୍ ରାସ୍ତା ମିଲୁଛେ, ସେଟା ପଲେଇ ଯାଉନ୍। ହେଁ? ଆର୍ ଗୁଟେ ଗାଡ଼ି। ଏଟା ପୁଲିସ। ହଁ, ପୁଲିସ ମାନେ ବି ପହଲେ ହେଲେନ। ନମସ୍କାର। ଗାଡ଼ି ଗାଡ଼ି। ହଁ? ଗାଡ଼ି। ପୁଲିସ ଭାଇମାନେ ବି ପଲେଇ ଆଇଲେନ, ଦାଦାମାନେ ପଲେଇ ଆଇଲେନ, ଯେ କି ଆମକୁ କୋଅପରେଟ୍ କରୁଛନ୍, ବେଲପଡ଼ାର ପୁଲିସ ଥାନାର ଯେନ୍ଟା। ଦେଖିପାରୁଥିବେ ବି, ସବକୁ ନିବେଦନ ଦଉଛେଁ ମୁଇଁ, ପଶ୍ଚିମ ଓଡ଼ିଶା ଇଟା କରୁଛେଁ, ଆପଣମାନେ ଯେନେ ଥିଲେ ବି ଆସୁନ୍ ଆଉ ସବକୁ ସହଯୋଗ କରୁନ୍। ମୋର୍ ଆଶା ଅଛେ ଆଉ ବିଶ୍ୱାସ ଅଛେ ବୋଲି ମୋର୍ କହୁଛେଁ ମୁଇଁ ସବକୁ। ପଶ୍ଚିମ ଓଡ଼ିଶା 2 କୋଟି ଜନତା। ଇଟା ଆମେ ଫାର୍ଷ୍ଟ ଖାଲି ଜଷ୍ଟ ଟାହାଣୀ ମନ୍ଦିର ସାମ୍ନାରେ ଅଟକେଇଛୁ। ଜୟ ଜୟ କୋଶଲ, ଜୟ କୋଶଲ। ତମକୁ କହେଲା କି ନି ଭାଇ? ସାଇଡ୍ କର। ସାଇଡ୍ କର। ପୁଲିସ ମାନେ ବି ସକାଲୁ ଏଠି ପହଞ୍ଚି ଗଲେନ। ସବକର୍ ଏତେ ବିଶ୍ୱାସ, ବେଲପଡ଼ା ଗାଁ ଏକତା ଅଛେ ବୋଲି ଆଜକା କୋଶଲ ମହାବନ୍ଦ ସଫଲ ହେଇପାରୁଛେ। କୋଶଲ ମୁକ୍ତି ମୋର୍ଚ୍ଚା ତରଫରୁ ଆଉ କୋଶଲ ସେନା ତରଫରୁ ଯେନ୍ ଡାକରା ଦେଇଥିଲା, ଏତେ ସବୁ ସଂଗଠନ ମାନେ ଯେତ୍କି ବି ଆମର ବଣିକ ସଂଘ, ଡ୍ରାଇଭର ଆସୋସିଏସନ, ଅଟୋ ସଂଘ, ସବେ ଏଠି ସମର୍ଥନ ଦେଇଛନ୍। ଗାଡ଼ି ବନ୍ଦ ଅଛେ, ପଛକେ ଚାଲୁନ୍। ନ୍ୟୁଜ୍ ଥି କେନ୍ ଖବର ଥି ଆପଣ ନି ଜାନବାର, ଇ କୋଶଲ ମହାବନ୍ଦ ଅଛେ ସବୁ। କାର ଘର? ନାଇଟ୍ ଗାଡ଼ି ଗୁଡ଼ା। ସେଟା ଆମେ ନି ଜାନୁ ବୁଆ, କଟିଆ ମାନକୁ ଆମ ବିରୋଧ ହେ। ଆମେ ସମ୍ବଲପୁରିଆ। କଟିଆ ରାଜ ଚଲିବ ନାଇଁ, ସମ୍ବଲପୁରିଆ ରାଜ। ଜୟ କୋଶଲ। ରାଜ କିଏ କଲା? ନାଇଁ, ଆମକୁ ତ ଲୁଟୁଛେ ବୋ, କଟିଆ ମାନେ ବୋ, ତୁମେ ବୋ, କାଁ ନି ଲୁଟବାର ବୋ? କଟିଆ ରାଜନ ସବୁବେଳେ କଟିଆ ରାଜ ଚଲେଇଛ ବେଲପଡ଼ା ନି। ବେଲପଡ଼ା। କାଣା, ପୁରା ପଶ୍ଚିମ ଓଡ଼ିଶା କଟିଆ ଖେଇ ଦେଲନ ତମେ। ଯେନ୍ କଟିଆ ମାନେ କେତେଟା ଆସିକରି। ତ ଆମର ଛୁଆ ପିଲା ଚାକିରି ନି ପାବାର। ଯେ ପାରୁଛ ଯେ ଏଇଟା ଭାବ। ବଡ଼େ, କେନ୍ତା କରି ନି କହବା, ସମ୍ବଲପୁରିଆ ପେଟେନ୍ ପଡ଼ବା ବୋଲେ। ଚାହୁଁ ବୋଲେ ନି ପଡ଼ିଦମୁ। କଟିଆ ରାଜନୀତି ପୁରା ଖାର କରିଦେମୁ। ଖାଲି ଓନ୍ଲି ସମ୍ବଲପୁରିଆ ପିଲା ରହବା ପଶ୍ଚିମ ଓଡ଼ିଶାରେ। ପେଟ୍ରୋଲ ଗାଡ଼ିକେ ଢୁକେଇ ଦିଅ ବୋଲ। କାଇଁ ବୋଲେ କେତେବେଲେ। ହେ ଗାଡ଼ିକେ ପେଟ୍ରୋଲ ପମ୍ପ କେ ଢୁକେଇ ଦିଅ। ଢୁକେଇ ଦିଅ ବୋଲ, ପେଟ୍ରୋଲ। ଯେ, ଯେ, ସାଇଡରେ ରଖ ବୋଲ। ହଁ, ପେଟ୍ରୋଲ ବାଲାକେ ଢୁକେଇ ଦିଅ। ଢୁକେଇ ଦିଅ।